ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ଡେଲିସିୟସ୍ ସୁପର ସ୍ପଞ୍ଜି ଏଗଲେସ୍ ଚକୋଲେଟ୍ କେକ୍‌ର ରେସିପି। ଆପଣମାନେ କେନ୍ତା ଇଜି ପ୍ରୋସେସ୍‌ରେ ଘରେ ବନେଇକି ଏନ୍ଜୟ କରିପାରବେ। ଆଉ ଏନ୍ତା ସୁପର ସ୍ପଞ୍ଜି ଡେଲିସିୟସ୍ ଚକୋଲେଟ୍ କେକ୍‌ର ରେସିପି ଯଦି ଆପଣମାନେ ବନାବାର୍‌କେ ଚାହୁଁଛନ୍, ତାହେଲେ ଆପଣମାନେ ଭିଡ଼ିଓକେ ବିନା ସ୍କିପ୍ କରିକି ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଉ ଆଜିର ଇ ରେସିପି ଯଦି ଆପଣମାନଙ୍କୁ ଟିକେ ବି ପସନ୍ଦ ହଉଛେ, ତାହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଆଉ ଚ୍ୟାନେଲରେ ଯଦି ନୂଆ ଅଛନ୍, ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍, ଏବେ ଡେରି ନାଇଁ କରିକି ଆଜିର ଏଇ ଡେଲିସିୟସ୍ ସୁପର ସ୍ପଞ୍ଜି ଏଗଲେସ୍ ଚକୋଲେଟ୍ କେକ୍ ରେସିପି ଷ୍ଟାର୍ଟ କର୍ମା। ତ ଇନେ ମୁଇଁ ଫାର୍ଷ୍ଟ ନେଇଯାଇଛେଁ ବଡ଼ ସାଇଜ୍‌ର ଗୁଟେ ବାଉଲ୍, ମିକ୍ସିଂ ବାଉଲ୍। ଆପଣମାନେ ବି ଟିକେ ବଡ଼ ସାଇଜ୍‌ର ୟୁଜ୍ କରବେ, ଯେନ୍ତା କି ଆପଣମାନେ ସବୁ ଜିନିଷ୍‌କେ ପୁରା ଭଲସେ ମିଶେଇ ପାରୁଥିବେ। ତ ଏବେ ଆମେ ବାଉଲ୍‌ରେ ଦେଇଦମା ଅଧା କପ୍‌ର ଦହି, ଆଉ ପୁରାପୁରି ଫ୍ରେଶ୍ ଦହି ଆପଣମାନେ ୟୁଜ୍ କରବେ। ଆଉ ଦହିକେ ଆପଣମାନେ ଫାର୍ଷ୍ଟ ଭଲସେ ଫେଣ୍ଟି ଦେବେ, ଫେଣ୍ଟି ଦେଇକି ଆପଣମାନେ ଦହିଟା ଆଡ଼୍ କରବେ। ତ ଘରେ ଥିବା କେନ୍ସି ବି ମେଜରିଂ କପ୍ ହଉ କି ନର୍ମାଲ କପ୍, ଗିନା, ଗିଲାସ ଆପଣମାନେ ୟୁଜ୍ କରିପାରବେ। ଯେନ୍ କପ୍‌ରେ ଆପଣମାନେ ଦହି ନେଇଯିବେ ନା, ବାସ୍ ସେଇ ସେମ୍ କପ୍‌ରେ ହିଁ ଆପଣମାନେ ସବୁ ଜିନିଷଟା ୟୁଜ୍ କରବେ। ତ ଇନେ ମୁଇଁ ଅଧା କପ୍‌ର ତେଲ୍ ଆଡ଼୍ କରିଦଉଛେ। ଆଉ ସେଇ ସେମ୍ କପ୍‌ରେ ଆପଣମାନେ ବି ନେଇଯିବେ 1 କପ୍ ପାଖାପାଖି ଚିନି। ଆଉ ଚିନିକେ ଆପଣମାନେ ଟିକେ ଗ୍ରାଇଣ୍ଡ କରିକି ୟୁଜ୍ କରବେ, ତାହେଲେ ବହୁତ ହି ବଢ଼ିଆ ହେବା। ଆଉ ଯଦି ଚାହୁଁଛନ୍, ତାହେଲେ ଆପଣମାନେ ରେଗୁଲାର ଚିନିଟା ବି ୟୁଜ୍ କରିପାରବେ, କିନ୍ତୁ ଟିକେ ଟାଇମ୍ ଲାଗବା। ଆଉ ପୁରାପୁରି ଚିକ୍କଣ କରିକି ଭଲସେ ଆପଣମାନେ ମିକ୍ସ କରିଦେବେ। ବେଟର୍ ହେବା ଆପଣମାନେ ଟିକେ ମିକ୍ସିଂ ଜାର୍‌ରେ ଚିନିଟା ଭଲସେ ଗ୍ରାଇଣ୍ଡ କରିଦେବେ, ତାରପରେ ଆପଣମାନେ ୟୁଜ୍ କରିପାରବେ। ତ ବାସ୍, ପାଉଡର ଚିନି ଦେଇ ସାରଲା ପରେ ମୁଇଁ ଭଲସେ ଇ ସବୁ ଜିନିଷ୍‌କେ ମିଶେଇ ଦଉଛେଁ। ପାଖାପାଖି ଆପଣମାନେ 4ରୁ 5 ମିନିଟ୍ ପାଖାପାଖି ଭଲସେ ପୁରା ମିକ୍ସ କରିଦେବେ। ତ 4ରୁ 5 ମିନିଟ୍ ପାଖାପାଖି ମୁଇଁ ହ୍ୟାଣ୍ଡ ୱିସ୍କର ସାହାଯ୍ୟରେ ବହୁତ ଭଲସେ ମୁଇଁ ପୁରା ସ୍ମୁଥ୍ ପେଷ୍ଟ ରେଡ଼ି କରିଦେଇଛେଁ। ଆପଣମାନେ ବି ଚାହିଁବେ ବହୁତ ହି ଭଲସେ ମିଶାବାର୍‌କେ। ଯେତେ ଭଲସେ ଆପଣମାନେ ସବୁ ଜିନିଷ୍‌କେ ମିଶେଇ ଦେବେ ନା, କେକ୍‌ଟା ସେତେ ହିଁ ସ୍ପଞ୍ଜି ଆଉ ପୁରାପୁରି ସଫ୍ଟ କେକ୍‌ଟା ରେଡ଼ି ହେବା। ତ ଏତିକି ଜିନିଷ୍ ସବୁ ଭଲସେ ମିଶେଇ ଦେଇ ସାରଲା ପରେ ଏବେ ମୁଇଁ ନର୍ମାଲ ମିଲ୍କ ଆଡ଼୍ କରିଦଉଛେ ଅଧା କପ୍‌ର। ଅଧା କପ୍ ପାଖାପାଖି ମୁଇଁ ମିଲ୍କ ଆଡ଼୍ କରିଦେଇ ସାରଲା ପରେ ଆଉ ଥରେ ମୁଇଁ ଭଲସେ ମିଶେଇ ଦଉଛେ। ଆଉ ମିଲ୍କଟା ନା ପରେ ବି ଟିକେ ଦରକାର ପଡ଼ଲେ ଆପଣମାନେ ଆଡ଼ଜଷ୍ଟ କରିପାରବେ। ମିଲ୍କ ଦେଇ ସାରଲା ପରେ ମୁଇଁ ବହୁତ ଭଲସେ ମିଶେଇ ଦେଇଛେ। ତ ଏବେ ମୁଇଁ ଇନେ ନେଇଯାଇଛେ ଗୁଟେ ଚାଲୁଣି ବା ଏନ୍ତା ଜାଲି ଆପଣମାନେ ନେଇଯିବେ। ଆଉ ଇ ଜାଲିରେ ଆଡ଼୍ କରିଦେବେ 1 କପ୍ ଆଉ ଅଧା କପ୍‌ର ମଇଦା। 1 କପ୍ ମଇଦା ଦେଇ ସାରଲା ପରେ ଆଉ ଅଧା କପ୍ ମୁଇଁ ଆଡ଼୍ କରିଦଉଛେ। ତ ମଇଦା ଜାଗାରେ ଆପଣମାନେ ଅଟା ବି ୟୁଜ୍ କରିପାରବେ। ମଇଦା ଦେଇ ସାରଲା ପରେ ଇନେ ଅଧା କପ୍ ଦେଇ ଦଉଛେ ମୁଇଁ କୋକୋ ପାଉଡର ଦେଇ ଦଉଛେ। ଆଉ ମନେ ରଖିବେ, ଚାମଚରେ ଯଦି କୋକୋ ପାଉଡର ଆପଣମାନେ ନେବେ, 4ରୁ 5 ଚାମଚ ଆପଣମାନେ ୟୁଜ୍ କରିପାରବେ। କୋକୋ ପାଉଡର ଦେଇ ସାରଲା ପରେ ଏବେ ମୁଇଁ ଇନେ ମିଠାଟା ବାଲାନ୍ସ ରହିବାର ଲାଗି ଟିକେ ନୁନ୍ ଦେଇ ଦଉଛେ, 2 ପିଞ୍ଚ ପାଖାପାଖି। ନୁନ୍ ଦେଇ ସାରଲା ପରେ ବେକିଂ ପାଉଡର ଦେଇ ଦଉଛେ, ଛୋଟ ଚାମଚରେ 1 ଚାମଚ। ବେକିଂ ପାଉଡର ଦେଇ ସାରଲା ପରେ ବେକିଂ ସୋଡା, ଖାଇବାର ସୋଡା ଇନେ ଦେଇ ଦଉଛେ 2 ପିଞ୍ଚ ପାଖାପାଖି, 2ରୁ 3 ପିଞ୍ଚ ଆପଣମାନେ ୟୁଜ୍ କରିପାରବେ। ତ ଏବେ ମୁଇଁ ଆଡ଼୍ କରିଦଉଛେ ମିଲ୍କ ପାଉଡର ନେଇଯାଇଛେ, 3 ଚାମଚ ପାଖାପାଖି ମୁଇଁ ମିଲ୍କ ପାଉଡର ଆଡ଼୍ କରିଦଉଛେ। ମିଲ୍କ ପାଉଡର ଦେଇ ସାରଲା ପରେ ଏବେ ଆମେ ଭଲସେ ଆମେ ଚଲେଇଦେମା। ତ ଚାଲୁଣି ସାହାଯ୍ୟରେ ଆପଣମାନେ ସବୁ ଡ୍ରାଇ ଜିନିଷକେ ଭଲସେ ଏନ୍ତା ଚଲେଇଦେବେ। ତ ସବୁ ଡ୍ରାଇ ଜିନିଷ ସବୁ ଚାଲୁଣି ସାହାଯ୍ୟରେ ଚଲେଇ ସାରଲା ପରେ ହ୍ୟାଣ୍ଡ ୱିସ୍କର ସାହାଯ୍ୟରେ ମୁଇଁ ଭଲସେ 10ରୁ 15 ମିନିଟ୍ ପାଖାପାଖି ମିଶେଇ ଦେଇଛେଁ। ଆଉ ବହୁତ ହି ସ୍ମୁଥ୍ ପେଷ୍ଟ ରେଡ଼ି ହେଇଯାଇଛେ, ଦେଖିପାରୁଥିବେ ଆପଣମାନେ। ଏନ୍ତା ଭଲସେ ଆପଣମାନେ 10ରୁ 15 ମିନିଟ୍ ପାଖାପାଖି ଧୀରେ ଧୀରେ କରିକି ଆପଣମାନେ ମିକ୍ସ କରିଦେବେ, ଯେନ୍ତା କି ସବୁ ଜିନିଷ୍ ବହୁତ ଭଲସେ ମିଶିଯିବା। ତ ଏବେ ମୁଇଁ ଇନେ ଦେଇ ଦଉଛେଁ ବାସ୍ନା ଲାଗି ଚକୋଲେଟ୍ ଏସେନ୍ସ ମୁଇଁ ଦେଇ ଦଉଛେଁ 3ରୁ 4 ଡ୍ରପ୍ ପାଖାପାଖି। ଆପଣମାନେ ଯଦି ବନଉଛନ୍ ଚକୋଲେଟ୍ କେକ୍, ତାହେଲେ ଆପଣମାନେ ଚକୋଲେଟ୍ ଏସେନ୍ସ ଆଡ଼୍ କରଲେ ବହୁତ ହି ବଢ଼ିଆ ବାସ୍ନା ହେବା। ଆଉ ଯଦି ନାଇଁନ ଆପଣମାନଙ୍କର ପାଖେ, ତାହେଲେ ଆପଣମାନେ ଭ୍ୟାନିଲା ଏସେନ୍ସ ବି ଆଡ଼୍ କରିପାରବେ। କିନ୍ତୁ ଚକୋଲେଟ୍ କେକ୍‌ରେ ଆପଣମାନେ ଚକୋଲେଟ୍ ଏସେନ୍ସ ଯଦି ଆଡ଼୍ କରବେ, ତାହେଲେ ତାର ବାସ୍ନାଟା ବହୁତ ହି ବଢ଼ିଆ ହେବା, ଖାଇବାର୍ ଲାଗି ବି ବହୁତ ହି ବଢ଼ିଆ ଲାଗବା। ତ ଏବେ ଆମେ ଚକୋଲେଟ୍ ଏସେନ୍ସ ଦେଇ ସାରଲା ପରେ ଆଉ ଥରେ 1ରୁ 2 ମିନିଟ୍ ପାଖାପାଖି ଭଲସେ ଆମେ ମିଶେଇ ଦେମା। ଆଉ ମିଶେଇ ଦେଇ ସାରଲା ପରେ ଇନେ ମୁଇଁ ଦେଇ ଦଉଛେଁ 2 ଚାମଚ ପାଖାପାଖି ଚୋକୋ ଚିପ୍ସ ଦେଇ ଦଉଛେଁ। ତ ଯଦି ଅଛେ ଆପଣମାନଙ୍କର ପାଖେ, ତାହେଲେ ଚୋକୋ ଚିପ୍ସ ବି ଆଡ଼୍ କରିଦେବେ, ଖାଇବାର୍ ଲାଗି ବହୁତ ହି ଟେଷ୍ଟି ଲାଗବା। ଚୋକୋ ଚିପ୍ସ ଆଡ଼୍ କରିଦେଇ ସାରଲା ପରେ ଆଉ 1 ମିନିଟ୍ ପାଖାପାଖି ଆମେ ଭଲସେ ମିଶେଇ ଦେମା। ତ ସବୁ ଜିନିଷ୍ ଦେଇ ସାରଲା ପରେ ବହୁତ ଭଲସେ ମୁଇଁ ମିଶେଇ ଦେଇଥିଲି। ଆଉ ମିଶେଇ ଦେଇ ସାରଲା ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଦେଖିପାରୁଥିବେ। ଆଉ ବ୍ୟାଟରର କନସିଷ୍ଟେନ୍ସି ଆପଣମାନେ ଏନ୍ତା ରଖବେ, ତ ଦେଖିକି ଆପଣମାନେ ଜାଣିପାରୁଥିବେ। ତ ଚାଲୁନ୍, ଚକୋଲେଟ୍ କେକ୍‌ର ବ୍ୟାଟର ତ ପୁରାପୁରି ରେଡି ହେଇଯାଇଛେ। ଏବେ ଆମେ ଟିକେ ସାଇଡ୍ କରିକି ରଖିଦେମା। ଆଉ ଇ ସାଇଡ୍‌ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଯେନ୍ ଜାଗାରେ ଆମେ କେକ୍‌ଟା ବେକ୍ କର୍ମା, ସେ ଜାଗାକେ ରେଡି କରିକି ଆପଣମାନେ ୟୁଜ୍ କରବେ। ତ ଇନେ ମୁଇଁ ଆପଣମାନକେ କହି ଦଉଛେଁ, ମୁଇଁ ଇ ସେପ୍‌ର କେକ୍ ଟିନ୍ ନେଇଯାଇଛେଁ, ଆଉ ପୁରାପୁରି ଭଲସେ ମୁଇଁ ବଟରରେ ମୁଇଁ ଭଲସେ ଗ୍ରୀସ୍ କରିକି ନେଇଯାଇଛେଁ କେକ୍ ଟିନ୍‌କେ। ଦେଖେଇ ଦଉଛେଁ ମୁଇଁ ଇନେ ଆପଣମାନକେ। ଆପଣମାନେ ତେଲ୍ ସାହାଯ୍ୟରେ ବି ଭଲସେ ଗ୍ରୀସ୍ କରିଦେବେ ଚାରିଆଡ଼େ, ନହେଲେ ଆପଣମାନେ ତଲେ ବଟର ପେପର ବି ୟୁଜ୍ କରିପାରବେ। ତାର ଉପରେ ଆପଣମାନେ ବଟର ଭଲସେ ଲଗେଇଦେବେ ଚାରିଆଡ଼େ। ତ ଏବେ ପୁରାପୁରି କେକ୍ ଟିନ୍ ତ ରେଡି ହେଇଯାଇଛେ, ଆଉ କେକ୍ ବ୍ୟାଟର ବି ରେଡି ହେଇଯାଇଛେ। ତ ଏବେ ଆମେ କେକ୍ ଟିନ୍‌ରେ ଟ୍ରାନ୍ସଫର କରିଦେମା ବ୍ୟାଟର ସବୁ। ତ ମନେ ରଖିବେ, ପୁରାପୁରି ପ୍ୟାକ୍ କରିକି ଆପଣମାନେ ବ୍ୟାଟରକେ ଆଡ଼୍ ନାଇଁ କରବେ। ତ ଏନ୍ତା ଟିକେ ହାଫ୍ କରିକି ଆପଣମାନେ ଟ୍ରାନ୍ସଫର କରିଦେବେ। ଆଉ ଦୁଇରୁ ତିନି ଥର ହାଲକା ହାତରେ ଆପଣମାନେ ଟ୍ୟାପ୍ କରିଦେବେ। ତ ଏବେ ପୁରାପୁରି ସେଟ୍ ହେଇଯାଇଛେ କେକ୍ ଟିନ୍‌ରେ ବ୍ୟାଟର। ଏବେ ମୁଇଁ ତାର ଉପରେ ଆଉ ଟିକେ ଟେଷ୍ଟ ବଢ଼ାବାର୍ ଲାଗି ଇନେ ମୁଇଁ ଦେଇ ଦଉଛେଁ ଚୋକୋ ଚିପ୍ସ ଟିକେ ଦେଇ ଦଉଛେଁ। ଦେଖବାର୍ ଲାଗି ବି ବହୁତ ହି ସୁନ୍ଦର ଦେଖାଯିବା, ଖାଇବାର୍ ଲାଗି ବହୁତ ହି ଡେଲିସିୟସ୍ କେକ୍ ରେଡି ହେବା। ଚୋକୋ ଚିପ୍ସ ସବୁ ଏନ୍ତା ଦେଇ ସାରଲା ପରେ ଏବେ ଆମେ ଆଉ ଥରେ ହାଲକାରେ ଟ୍ୟାପ୍ କରିଦେମା। ଯଦି ଆପଣମାନେ ଓଭେନରେ କେକ୍ ବେକ୍ କରୁଛନ୍, ତାହେଲେ 180 ଡିଗ୍ରୀରେ ଆପଣମାନେ ଟେମ୍ପରେଚରଟା ସେଟ୍ କରିଦେବେ ଆଉ ଟାଇମିଂଟା ଆପଣମାନେ 40ରୁ 45 ମିନିଟ୍ସ ଆପଣମାନେ ସେଟ୍ କରିଦେବେ। ଆଉ ଫାର୍ଷ୍ଟ ଆପଣମାନେ ମନେ ରଖିବେ, ଓଭେନକେ ପ୍ରିହିଟ୍ ହେବାର୍ ଲାଗି ଛାଡ଼ିଦେବେ 5 ମିନିଟ୍ ପାଖାପାଖି। ତ ଏଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, 45 ମିନିଟ୍ସ ପାଖାପାଖି ହେଇଯାଇଥିଲା ଆଉ ବହୁତ ଭଲସେ କେକ୍‌ଟା ବେକ୍ ହେଇଯାଇଥିଲା। ଆଉ ମୁଇଁ ଟିକେ ଥଣ୍ଡା ହେବାର୍ ଲାଗି ବି ସାଇଡ୍ କରିକି ରଖିଦେଇଥିଲି। ଥଣ୍ଡା ହେଇ ସାରିଲା ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ବହୁତ ହି ଭଲସେ କେକ୍‌ଟା ବେକ୍ ହେଇଯାଇଛେ, ଦେଖିପାରୁଥିବେ ଆପଣମାନେ। ତ ଏବେ ଆମେ କାଣା କର୍ମା, ସାଇଡ୍‌ରୁ ଛୁରୀ ସାହାଯ୍ୟରେ ଭଲସେ ଆମେ ବାହାର କରିଦେମା। ତାର୍ ପରେ ଆମେ କେକ୍ ଟିନ୍‌ରୁ ଡିମୋଲ୍ଡ କରିଦେମା କେକ୍‌କେ। ତ ଚାଲୁନ୍, ଏବେ ମୁଇଁ କେକ୍‌ଟା କେକ୍ ଟିନ୍‌ରୁ ବାହାର କରିକି ନେଇକି ଆସୁଛେଁ। ତ କେକ୍ ଟିନ୍‌ରୁ ମୁଇଁ କେକ୍‌ଟା ବାହାର କରିକି ନେଇକି ଆସିଛେଁ, ଇନେ ଦେଖିପାରୁଥିବେ ଆପଣମାନେ। ଆଉ ବହୁତ ହି ସଫ୍ଟ ଆଉ ସ୍ପଞ୍ଜି କେକ୍ ରେଡି ହେଇଛି। ତ ଚାଲୁନ୍, କେକ୍‌କେ ମୁଇଁ କାଟିକି ଆପଣମାନକେ ଦେଖେଇ ଦଉଛେଁ। ତ ଇନେ ମୁଇଁ ଆପଣମାନକେ କେକ୍‌କେ କାଟିକି ଦେଖେଇ ଦଉଛେଁ, ପାଖରୁ ଦେଖିପାରୁଥିବେ ଆପଣମାନେ। ଆଉ ବହୁତ ହି ସୁଆଦିଆ, ବହୁତ ହି ସୁପର ସ୍ପଞ୍ଜି ଆଉ ସଫ୍ଟ କେକ୍ ରେଡି ହେଇଯାଇଛି। ତ ଆପଣମାନେ ବି ଏଇ ପ୍ରୋସେସରେ ଥରେ ଏଗଲେସ୍ ଚକୋଲେଟ୍ କେକ୍ ବନେଇକି ଏନ୍ଜୟ କରୁନ୍। ଆଜିର ଏଇ ରେସିପି ଯଦି ଆପଣମାନଙ୍କୁ ଟିକେ ବି ପସନ୍ଦ ହେଲେ, ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଯଦି ଚ୍ୟାନେଲରେ ନୂଆ, ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍, ମୁଇଁ ରହୁଛେଁ ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଗୁଟେ ନୂଆ ଭିଡ଼ିଓ, ନୂଆ ରେସିପିରେ ଆପଣମାନଙ୍କର ସଙ୍ଗେ ମୁଇଁ ଭେଟ ପଡ଼ବି। Thanks for watching. Bye bye, take care.